ହାଏ ସାଙ୍ଗମାନେ, ଆଉ ଗୁଟେ ଭ୍ଲଗ୍ ଭିଡିଓ ଆପଣମାନକେ ସ୍ୱାଗତ କରୁଛେଁ। ତ ଏଇଟା ଆମେ ଉପର ବେଲା 5, 5:30 ବଜିଗଲା କହ। ଆମେ ଏଇଟା ବାହାର ଆଡ଼େ ଆସିଛେଁ, ଏଇଟା କାଁଜେ ବୋଇଲେ ତୁଲବାର ଅଛେ। ଆଉ ହେଇଗଲାନ କହ, ଏଇଟା ଦେଖ, ମାନେ ଠିକ୍ ସାଇଜ୍ ହେଇଗଲାନ, ଆଉ ଟାକୁ ବି ହେଇଗଲାନ। ଟାକୁ ହେଇଗଲେ ସେଟାକେ ତୁଲିକିରି ମାନେ ବିକବି କହୁଛେଁ। ଆଉ ଏଖନ୍ ଗୁଟେ କାର୍ଟୁନ୍ ନେବି, ଏଇଟା ସାଇକେଲ ନେଇକିରି ଆସିଛେଁ, ଦେଖ, ମୋର୍ ଆପାଚି ହେଟା। ଆଉ ଏଇଟା ଛୋଟ ଏ, ଦେଖ, ଏଇଟା ସାନ ସାନ ଆମଟା ବି ଅଛେ ଇଆଡ଼େ। ଏଇଟା ବି ପଚାବି ଯେ, ବାକି ଏଖନ୍ ବଡ଼ ବଡ଼ଟା ଟିକେ ପହଲା ସରିଯିବା କେଁ କହୁଛେଁ। ଆଉ ଇଆଡ଼ଟା ବି ସବୁ ଏଇ ସାନ ସାନଟା ଅବଶ୍ୟ ଏଖନ୍ ଆଚାର ଲାଗି ଠିକ୍ ଅଛେ। ଏଇଟା ଆଚାର ଉଚାର ବନାବାର ଲାଗି ଭଲ୍ ଅଛେ କହ ଆମଟା ଏଇଟା। ତ ଦେଖୁଛେଁ ମୁଇଁ, ଏଇଟା ଆଚାର ବନେଇଦେଲେ ଠିକ୍ ରହବା। ହେଗରା ଆମ୍ ମାନେ ଛୋଟ ଛୋଟଟା ଅଛି ଯେନ୍ଟା ଏଇଟା। ଆଉ ଏଇଟା ବଡ଼ ବଡ଼ ସାଇଜର ଆମ୍ ଏଇଟା। ଏଇଟା ଦେଖ। ଏଇଟା ମାନେ ଛୋଟଟା ପହଲା ତୁଲି ପକାଲେ ଠିକ୍ ରହେବା ବୋଲଛେଁ। ଏଖନ୍ ବାକି କେନ୍ତା ହେଇଛେ ସାନ ସାନଟା ଯେ କିଏ ଜାନିଛେ, ବାକି ପହଲା ଏଖନ୍ ବଡ଼ଟା ଟିକେ ଗୁଟେ କାର୍ଟୁନ୍ ନେଇଯେସି, ତାର୍ ପରେ ଦେଖବି। ଛୋଟଟା ଯଦି ଟାକୁ ବି ହେଇଗଲାନ ବୋଲେ ତାର୍ ପରେ ଛୋଟଟା ନେବାର୍ ଷ୍ଟାର୍ଟ କରବି। ଗୁଟେ ବାଡ଼ି ଥି ଗୁଟେ ବାନ୍ଧି ଲାଗ୍ବା, ଗୁଟେ ଲାଇଟ୍ଟେ ବନେଇ ଲାଗ୍ବା। ପହଲା ଲାଇଟ୍ଟା ବନାସି, ତାର୍ ପରେ ତୁଲବାର ଆରମ୍ଭ କର୍ମା। ଦେଖ, ମୋର୍ ଏଟା ଦେଶୀ ଯୁଗାଡ଼ ବନେଇ ବାଡ଼ି ଥି ଗୁଟେ ବାନ୍ଧି ଦେଇଛେଁ ଏଟା। ଆଉ କେନ୍ତା କେନ୍ତା ତୁଲସ ଆପଣଙ୍କର ଆଡ଼େ? ଯଦି ମୋର୍ ଭିଡିଓ ଭଲ୍ ଲାଗୁଛେ ବେଲେ କମେଣ୍ଟ କରିକରି କହବ, କାଁଜେ ବେଲେ ମୋର୍ ଏଟା ଦେଶୀ ଯୁଗାଡ଼। ଆଉ ଦେଖ, ଏଟା ଦେଶୀ ଯୁଗାଡ଼ ଲାଇଟ୍ କହେସୁଁ ଆମେ। ଲାଇଟ୍ରେ ଏନ୍ତା ଘିଚି ଦେମା ବେଲେ ସିଧା ତଲେ ପଡ଼ବା। ପାଖରେ ତୁଲୁଛେଁ, ଦେଖ, ଏଟା ଏନ୍ତା ଲଗେଇକିରି ଏନ୍ତା ଘିଚା ହେବା ଏଟା। ତ ବାଛି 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 ଏଖନ୍ ଟିକେ ଫିଲହାଲ ବଡ଼ ବଡ଼ଟା ଟିକେ ନେଇଯିସି। ଏଟା ଦେଖ, ଇ ବର୍ଷ ତ ଫଲି ନିଗା ହେତେ, ଗଲା ବର୍ଷ ଯେତେକର ଫଲି ଥିଲା। ତୁଲୁ ତୁଲୁ ଦେଖ, ମାନେ ଅନ୍ଧାର ହେଇଗଲା, ଏଖନ୍ 6 ଉପରେ ହେଇଗଲାନ କହ। ଆଉ ମୁଇଁ ଏଇଟା ଏଖନ୍ ତୁଲିକି ସାରଲି। ଇ ଗୁଟେ ଗଛରଟା ଅଧା ତୁଲଲି କହ, ଏଟା ଗୁଟେ କାର୍ଟୁନ୍ ହେଲା। ହେତେ ଫଲିନି ନା, ବହୁତ ଦୂରେ ଦୂରେ ଗୁଟେ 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 ଫଲିଛେ ଏଟା। ବେଲେ ଏଟା ହଉଛେ ଅସୁବିଧା। ଆଉ ଦେଖ, ଏଟା ମୋର୍ ସାଇକେଲରେ ଲୋଡ୍ ହେଲା। ଏଟା ଉତରେନି କହ, ହେଥିନ ବାନ୍ଧି ଦେଇଥିଲି ଆଉ ଲଦି ଦେଲି ହେଥିନ। ଆଉ ତାପରେ ଦେଖୁଛେଁ, ସାନଟା ବି ଟିକେ ନେଇକିରି ଯାଉଛେଁ। ଦେଖ, ଆମ୍ ଏଇଟା ବି ଟିକେ ଟ୍ରାଏ କରବି, କେନ୍ତା ଅଛେ, ଟାକୁ ହେଲାନ କି ନାଇଁ ଯେ କାଟିକିରି। ନାଇଁ ହେଲେ ପହଲା ସାନଟା ତୁଲବି, ତାରପରେ ବଡ଼ଟା ତୁଲବି। କାଁଜେ ବୋଇଲେ ଏଖେନ୍ ଆମ୍ ନୁହେଁ ବେଶୀ ବାହାରେ ନା, ପାଚିଲା ଆମ୍ ବେଲେ, ସେଥିର୍ ଲାଗି ପହଲା ଏଖେନ୍ ଛୋଟଟା ତୁଲି ଦେଇଥିବି, ଲାଷ୍ଟକେ ଯେତେବେଲେ ଭରିଆ ଆମ୍ ବାହାରି ଯିବା ବୋଲେ ହେତ୍କି ବେଲେ ବଡ଼ଟା ତୁଲଲେ ବି ହେବା ଭାବୁଛେଁ। ତ ଯେ ପହଲା ଟ୍ରାଏଲ୍ ବେସିସ୍ରେ ନଉଛେଁ, ଦେଖୁଁ କେନ୍ତା ହଉଛେ ଯେ। ତ ଠିକ୍ ଅଛେ, ଯାଉଁ ଏଖେନ୍।